ବାବୁଲୁ, ଇଟା କିଏ ଚିହ୍ନିଛୁ? ଇଟା ଆମେ ଦୁଇ ସମୁଦି, ଆମର ଦୁଇ ସମୁଦିକେ ଫଟୋ ଗୁଟେ ଘିଚ। ବାବୁଲୁ, କାଁ ବୋଲିକରି ପୁରାଣ ଶାସ୍ତ୍ର ପ୍ରମାଣ ଦେଇଛେ ଜାନିଛୁ? ଯାହାର ପୂର୍ବ ଭାଗ୍ୟ ନାଇଁ ଥିବ, ଆର୍ ଯେନ୍ ଗାଁରେ ଯାହାର ସମୁଦି କରବାର ଥିବା, ଯଦି ସେ ପୂର୍ବ ଭାଗ୍ୟ ଯାହାର ନାଇଁ ଥିବା, ସେ ସେନେ କେଭେ ବି ନାଇଁ କରିପାରେ, ଏକା ଜାନିଥିବ। ସେଥିର୍ ଲାଗି କହିଛେ, ଧନ ଦାରା ସୁତ ଇଷ୍ଟ ବନ୍ଧୁ ଭ୍ରାତ ସରଧା ନ ଥାଇ ଯେବେ, ବନ୍ଧୁ ସେ ବାନ୍ଧବ କେମନ୍ତେ ବଢ଼ିବ ଆର୍ ସୁକୃତ ନଥିଲେ ପୂର୍ବେ। ଧନ ବଏଲେ ଧନ, ଦାରା ବଏଲେ ଝିଅ, ସୁତ ବଏଲେ ପୁତ୍ର, ସରଧା ନ ଥାଇ ଯେବେ, ଧନ ଦାରା ସୁତ ଇଷ୍ଟ ବନ୍ଧୁ ଭ୍ରାତ ସରଧା ନ ଥାଇ ଯେବେ, ଆର୍ ବନ୍ଧୁ ସେ ବାନ୍ଧବ କେମନ୍ତେ ବଢ଼ିବ ସୁକୃତ ନଥିଲେ ପୂର୍ବେ। ସଖା, ଇ ପୂର୍ବର ଲେଖା ଯଦି ନି ଥିବା, ସେ ଜାଗାରେ କେଭେ ବନ୍ଧୁ ବାନ୍ଧି ନି ପାରେ। ସଖା, ଇଟା ଜାନିଥା ମୋର ସମୁଦି। ସଖା। ପିଲା। ହଁ। ଇଟା କେନ୍ତା ହେଇଛେ? ଗୋଟିଏ ପୁତ୍ରକୁ ଛଅ କୁଆଁରୀ ମାତା, କେମିତି ଜନ୍ମ ହେଲେ, କିଏ ତାର ପିତା ମାତା? ହେନ୍ତା କରି ତ ଲେଖିଛ। ଗୋଟିଏ ପୁତ୍ରକୁ ଛଅଟା ମାତା। ହଏ। ସେ ଛଅଟା ମାତା ମାନଙ୍କର ନାଁ କାଏଁ କାଏଁ ନାଁ? କାଁ ନାଁ ଯେ କହ। ଆର୍ ତାଙ୍କର ମା ବାପା ବି ଅଲଗା ଅଛନ୍, ସେ ତାଙ୍କର ମା ବାପା କିଏ? କିଏ ଯେ କହ। ଛଅଟା ମା ଛାଡ଼ି କରି ବି ତାଙ୍କର ମା ବାପା ଅଲଗା ଫେର୍ ଅଛନ୍। ଏ ବାପାଙ୍କ ଲାଖ। ସଖା, ନାଇଁ ହେଲେ କହି ବି ପାରବେ, ହେଲେ ଦମ ନାଇଁ ନ କାହାର। କେନ୍ତା ପିଲା? ଚାଣ୍ଡାଲ ଯାହା ରାତିରେ କହେସି ଆର୍ ସକାଲେ ପୁରାଣ ଦେଖସି। ସତେ କାଁ? ଦେଖେଇ ଦେସି। କିଏ ଜାନେ ବୁଆ, ଚେକ୍ କରବାର୍ କେ ପଡବା ମତେ। ତ ଗୁଟେ ପୁତ୍ରର ଛଅଟା ମା କୁଆଁରୀ ବେଲେ ପାଇଥିଲେ। ହଏ, ହଏ। ହେଲେ ତାଙ୍କର ମା ବାପା କିଏ ଆର୍ ତାଙ୍କର ନାଁ ମାନେ କିଏ? କିଏ? ସଖା। ଏ ସଖା। ଆଜ୍ଞା, କାର୍ତ୍ତିକେଶ୍ୱରର ପୁଣି ଆର୍ ଛଅଟା ଯେ ମାତା। ଆଜ୍ଞା, କାର୍ତ୍ତିକେଶ୍ୱରର ଦେଖ ଛଅଟା ଯେ ମାତା। ସଖା, କାର୍ତ୍ତିକେଶ୍ୱରଙ୍କର ଛଅଟା ମାତା। ବାସ୍, ବାସ୍। ଯେ କେନ୍ତା ହେଇଛେ? କେନ୍ତା ହେଇଛେ? ଆରେ ଷଢ଼ ଝିଅ ସ୍ନାନକୁ। ଇଟା ଆଗରୁ କହିଦେଲେ ସିନା ଆଜ୍ଞା ମାନେ ବୁଝି ପାରବେ। ହଏ, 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 ହଏ। ଆର୍ ସର୍ଟରେ କହିଦେଲେ ବୁଝି ନି ପାରନ୍। ନାଇଁ ହଏ। ଯେ କେନ୍ତା ହେଇଛେ? କାଁ ହେଲା? ବାବୁରେ, ତାରକା ଅସୁର ଘରରେ ଅତ୍ୟାଚାର କଲା। ତ ତାରକାସୁର ଯେତେବେଳେ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଛାଡ଼ିଦେଲା, ସେ ତାରକାସୁରକେ ମାରବାର ଲାଗି ବ୍ରହ୍ମା କାହାକେ ଆଦେଶ ଦେଲେ? କାହାକେ? ତ ଶିବ ତପସ୍ୟାରେ ଅଛନ୍। ଶିବଙ୍କର ତପସ୍ୟା ଯଦି ନାଇଁ ଭାଙ୍ଗଲେ, ତ ପାର୍ବତୀଙ୍କର ସଙ୍ଗେ ଯଦି ରତି କ୍ରୀଡ଼ା ନାଇଁ କଲେ, ତାଙ୍କର ଔରସରେ ପୁତ୍ର ଜନ୍ମ ହେଲେ ଯେ ତାରକାସୁରକେ ମାରି ପାରବେ। ମାରି ପାରବେ। ତ ବ୍ରହ୍ମା କାହାକେ ଡାକଲେ? କାହାକେ? ଏ ଆରେ ବାବୁ, ଗନ୍ଧର୍ବରେ ଚଲିଣ ତୁଇ ଯିବୁ। ଆରେ ଶିବଙ୍କୁ ତୁଇ ପଞ୍ଚଶର ନିରତେ ମାରିବୁ। ତ ବ୍ରହ୍ମା ଆଦେଶ ଦେଇଦେଲେ ଗନ୍ଧର୍ବକେ, ଶିବଙ୍କର ତପସ୍ୟା ନି ଭାଙ୍ଗଲେ ତାରକାସୁରକେ କେହି ବି ମାରି ନି ପାରନ୍। ଆର୍ ତୁଇ ଗନ୍ଧର୍ବ ଯା, ଆର୍ ପଞ୍ଚଶର କୃଷ୍ଣକେ ମାରିଦେବୁ। ଯେତେବେଳେ ପଞ୍ଚଶର କୃଷ୍ଣ, ଯେତେବେଳେ ପଞ୍ଚଶର ଶିବକେ ମାରିଦେଲା କନ୍ଦର୍ପ, ଇ ସମୟରେ କେନ୍ତା ହେଇଛେ? ଆରେ ଶିବଙ୍କର କୋପାନଳେ କାମଦେବ ହେଲା ଭସ୍ମ। ଆରେ ଶିବଙ୍କର କୋପାନଳେ କାମଦେବ ହେଲେ ଭସ୍ମ। ଶିବଙ୍କର କୋପାନଳରେ କାମଦେବକେ ଭସ୍ମ କରିଦେଲେ। ସଖା, ଶିବଙ୍କର ତପସ୍ୟା ଯେତେବେଳେ ଭାଙ୍ଗିଗଲା, ତ ପାର୍ବତୀକୁ ତାଙ୍କର ସର ଲାଗିଗଲା। ଯେତେବେଳେ ପାର୍ବତୀକେ ସର ପଡ଼ିଗଲା, ଆରେ ପାର୍ବତୀଙ୍କର ଶିବ ପାଶେ, ଆରେ ପାର୍ବତୀଙ୍କର ପାଶେ ଶିବ, ଆର୍ ଯାଇ ମିଳିଲେ ରେ, ଯାଇ ମିଳିଲେ, ଯାଇ ମିଳିଲେ। ପାର୍ବତୀଙ୍କର ସଙ୍ଗେ ରେ ବାବୁ ରତି କ୍ରୀଡ଼ା କଲେ। ପାର୍ବତୀଙ୍କର ସଙ୍ଗେ ରେ ବାବୁ ରତି କ୍ରୀଡ଼ା କଲେ। ତ ଶୁନ ତ, ତ ଇ ସମୟରେ ଯେତେବେଳେ କନ୍ଦର୍ପ ଶର ମାରିଦେଲା, ଶିବ ପାର୍ବତୀକେ ହେତେଇ କରି ଯାଇକରି ପାର୍ବତୀଙ୍କର ସଙ୍ଗେ ରତି କ୍ରୀଡ଼ା କରୁଛନ୍। ଯେତେବେଳେ ରତି କ୍ରୀଡ଼ା କରୁଛନ୍, ଆରେ ଶିବଙ୍କର ବ୍ରହ୍ମ ପାର୍ବତୀ ସହି ନାଇଁ ପାରିଲେ। ଶିବଙ୍କର ବ୍ରହ୍ମ ପାର୍ବତୀ ଆର୍ ସହି ନାଇଁ ପାରିଲେ। ପବନ ଦେବତାକେ ରେ ଆର୍ ପାର୍ବତୀ ଡାକିଲେ। ସଖା, ତ ପାର୍ବତୀ ଆଦେଶ ଦେଇଦେଲେ ପବନକେ, ଇ ଶିବଙ୍କର ଅଟଳ ବ୍ରହ୍ମ ମୁଇଁ ତ ସମ୍ଭାଲି ନି ପାରଲି, ଆର୍ ତୁଇ ଯେତେ ଜଲଦି ପାରୁଛୁ ଉଡ଼େଇ ନେଇ ଯା। ପବନ ଦେବତା କେନକେ ନେଲା? ଆରେ ପବନ ଦେବତା ବାବୁରେ ଉଡ଼ାଇ ନ ନେଲା। ନର୍ମଦା ନଦୀରେ ସେହି ବ୍ରହ୍ମକେ ଛାଡ଼ିଦେଲା। ଠିକ ଅଛି। ସଖା, ଯେତେବେଳେ ପବନ ଦେବତା ଉଡ଼େଇ ନେଇଗଲା ବ୍ରହ୍ମ, ନର୍ମଦା ନଦୀରେ ଯାଇକରି ଛାଡ଼ି ଦେଇଛେ। ଯେତେବେଳେ ଛାଡ଼ି ଦେଇଛେ, ସେ ବ୍ରହ୍ମ ଯେତେବେଳେ ଛାଡ଼ିଦେଲେ ପବନ ଦ୍ୱାରା ଷଡ଼ ଭାଗ ହେଇଗଲା। ଯେତେବେଳେ ଛଅ ଭାଗ ହେଇଯାଇଛେ, ଆରେ ଚନ୍ଦ୍ରଙ୍କର ଷାଢ଼ ଦିଅରେ ସ୍ନାନ ଆସିଲେ। ସ୍ନାନ କରିବା ମାତ୍ରକେ ସେ ପାଣି ଭକ୍ଷଣ କଲେ। ସ୍ନାନ କରିବା ମାତ୍ରକେ ସେ ପାଣି ଭକ୍ଷଣ କଲେ। ସଖା, ଯେତେବେଳେ ସ୍ନାନ କରି ଯାଇଛନ୍ ଷଢ଼ ଝିଅ, ସେ ଜଳ ଭକ୍ଷଣ କରିଦେଲେ। ଯେତେବେଳେ ତୃଷାରେ ଜଳ ପିଇ ଦେଇଛନ୍, ସେ ବ୍ରହ୍ମ ସମସ୍ତଙ୍କର ଗର୍ଭରେ ପଶିଗଲା। ଯେତେବେଳେ ଷଢ଼ ବ୍ରହ୍ମ ଯେତେବେଳେ ପଶି ଯାଇଛେ, ଆରେ ସେମାନେ କୁଆଁରୀ ଅଛନ୍। ସଖା, ଯେତେବେଳେ ଘରକେ ଯାଇଛନ୍ ଇମାନେ, ଆରେ ସେହି ଷଢ଼ଙ୍କର ଝିଅର ହେଲା ଗର୍ଭବତୀ। ଆରେ ଶହେ ଜଣ ଜନ୍ମ କଲେ ଛଅଟା ସନ୍ତତି। ଯେତେବେଲେ କୁଆଁରୀ ଥାଇକରି ଛଅଟା ପୁତ୍ର ଜନ୍ମ କଲେ। ବେଶ, ବେଶ। ଆମେ ତ କୁଆଁରୀ ଅଛୁ ଆର୍ ପୁତ୍ର ଜନ୍ମ କରିଦେଲା। ହଁ, ହଁ। ଆର୍ ଇଟା ଲାଇ ଲୁଇନାର କଥା। ହଁ, ହଁ। ଆର୍ ଆମେ ନେଇକରି ନଦୀରେ ଏଇ ପୁତ୍ର ମାନକେ ଛାଡ଼ିଦେମା ବୋଇଲେ। ସେ ଛଇ ଜଣ ଯେତେବେଲେ ନଦୀରେ ନେଇକରି ପୁତ୍ର ମାନକେ ଛାଡ଼ି ଯାଇଛନ୍, ଆରେ ଛଇ ପୁତ୍ର ହଇଲେ ରେ କ୍ଷଣକେ ଏକତ୍ର। ଆରେ ଛଅ ଗୋଟି ମୁଣ୍ଡ ହେଲା ଦେଖିବ ସାକ୍ଷାତ। ସଖା, ସେଇ ଛଅ ପୁତ୍ର ଜୁଟି ଗଲେ, ତାଙ୍କର ଦେହ ହେଲା ଗୁଟେ, ହେଲେ ମୁଣ୍ଡ ହେଲା ଛଅଟା। ତାଙ୍କର ନାଁ ଦେଲେ କାର୍ତ୍ତିକେଶ୍ୱର। ହଁ, ହଁ। କିନ୍ତୁ ଶିବଙ୍କର ବ୍ରହ୍ମର ପାର୍ବତୀଙ୍କର ରଜରୁ ଷଡ଼ପୁତ୍ରର ଗର୍ଭରେ ଯେତେବେଳେ ଜନ୍ମ ହେଇଛନ୍, ତାଙ୍କର ମା ବାପା ହେଲେ ଶିବ ପାର୍ବତୀ। ଆଚ୍ଛା। ହେଲେ ଷଡ଼ପୁତ୍ରର ଗର୍ଭରୁ ଜନ୍ମ, ଷଡ଼ ଝିଅର ଗର୍ଭରୁ ଜନ୍ମ, ସେ ଷଡ଼ ଝିଅ ମାନଙ୍କର ନାଁ କାଁ କାଁ ନା? ହେଟା ତ ପଚରାମି ବସିନି। ସଖା, ସେ ଷଡ଼ ଝିଅର ନାଁ ସଭ୍ୟା, ସଭ୍ୟା। ସମନା, ସମନା। ନୀତି, ନୀତି। ଅପେରା, ଅପେରା। ଅମୃତା, ଅମୃତା। ଅରୁଣା। ଅରୁଣା। ଇ ଛଅ ଝିଅର ନାଁ, ଛଅଟା ନାଁ। ସୁର କରିଛୁ? ପାସରି ଦେଲୁ। ମୂର୍ଖିଆ ଲୋକ ମୁଇଁ। ସଖା, ସଭ୍ୟା। ହଁ, ହଁ, ଏକ। ଏକ ହେଲା। ହଁ, ହଁ। ସମନା ଦୁଇ। ଦୁଇ। ନୀତି ତିନ। ତିନ। ଅପରା ଚାର। ଚାର। ଅମୃତା ପାଞ୍ଚ। ପାଞ୍ଚ। ଅରୁଣା ଛଅ। ହେଲା ଯେ। ସେ ଛଇ ପୁତ୍ରର ମାତା ଛଅଟା ହେଲେ। ଆଚ୍ଛା। ସଖା, ଇ ଛଇ ପୁତ୍ର ଯେତେବେଲେ ଏକତ୍ର ହେଇଗଲେ, ତାଙ୍କର ମୁଣ୍ଡ ଛଅଟା ହେଇଗଲା। ବାସ୍, ବାସ୍। ଇଟା ପୁରାଣ କହିଦେଲେ ସିନା ଆଜ୍ଞା ମାନେ ଯାଇକରି ଟପ୍ କରି ପାଇବେ। ମୁଇଁ ଦେଖମି ବୋଲଛେ। ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ସେ ଶିବ ପୁରାଣ। ଆରେ ଶିବ ପୁରାଣର କଥା ମିଥ୍ୟା ନୁହେଁ ପୁଣ।